ବାବୁ ସ୍କୁଲ ଗଲା ନା? ହଁ ଗୋ, ଗଲାନ। କାଁ ଟିକେ ନେଇକିରି ଯାଇଛି କି? ହଁ, କାଲି ରାତି ଯେନ୍ ରୁଟି ଥିଲା, ସେଟା ଦୁଇ ପଟ ଦେଇ ଦେଇଛେ। ଦେଇଛେ ତ କାଁ? ହଁ। ଆସ, ମତେ ବି ଚା ଚୁଇ ଟିକେ ଦିଅ। ମୁଇଁ ବି ବାହାରିବି ବୁତା ବୁତି। ହଁ, ଚାଲ। ଆସ। ମା, ଏ ମା। କାଁ ହେଲା ବୋ? ମୁଇଁ ଆଉ ସ୍କୁଲ ନାଇଁ ଯାଏ। କାଁ କରି ସ୍କୁଲ ନାଇଁ ଯାଏସୁ? ନାଇଁ ଯାଏ ମୁଇଁ ଆଉ ସ୍କୁଲ। ଯେ କାଁ କରି ନାଇଁ ଯାଏସୁ, ବତା ତ ହେଲେ। ମୁଇଁ କହି ନାଇଁ ପାରେଁ ତ ଏଖେନ୍। ଯେ କାଁ କରି ସେଟା ନାଇଁ ଯାଏ ସ୍କୁଲ? ଦେଖ ତ ଇ ପିଲାଟା ଯେ। ନା, କାଁ କରି ସ୍କୁଲ ନାଇଁ ଯାଏ? ଆନ ଗୋ, ଆନ। ହଁ, ହଁ, ନଉଛେଁ। ନା ଗୋ, ବାବୁ ଆଏଲା ନ? ହଁ ଗୋ, ସ୍କୁଲୁ ଆସ୍ଲାନ। କାଁ ହେଲା ଯେ ପରେ ସ୍କୁଲକେ ଆଉ ନାଇଁ ଯାଏ, ନାଇଁ ଯାଏ ବୋଲିକି ରଡ୍ ଧରିଛେ। ରଡ୍ ଧରିଛେ? କାଁ ହେଲା କି? କେ ଜାନି କାଣା ହେଇଛେ ଯେ ବୁଆ। ଆଏଲା ବେଲୁ ସେ ମୁଇଁ ସ୍କୁଲ ନାଇଁ ଯାଏ, ସ୍କୁଲ ନାଇଁ ଯାଏ ଖାଲି କହୁଛେ ନ। କେନ ଅଛେ ଏଛେନ୍? ଘରେ ତ ବସିଛେ। ବାବୁ, ଏ ବାବୁ। ଓ। ଆ ତ ରେ ବେଟା ଟିକେ। ବସ୍ ତ ଟିକେ। ହଏ ରେ ବାବୁ, ତୋର୍ ମା କାଣା କହୁଛନ୍? ତୁଇ ପରା ସ୍କୁଲ ନାଇଁ ଯା କହୁଥିଲୁ? ମୁଇଁ ନାଇଁ ଯାଏ ତ ହେ ସ୍କୁଲ। କାଁ କରି ସ୍କୁଲ ନାଇଁ ଯାଉ ଯେ? ହେଟା ତ କହ ରେ ବାବୁ। ମୁଇଁ ହେ ଫଟା ସାର୍ଟ ପ୍ୟାଣ୍ଟ ପିନ୍ଧସିଁ, ଫଟା ଝୁଲା ଧରସିଁ, ଆର୍ ଏକରା ନୂଆ ନୂଆ ସାର୍ଟ ପ୍ୟାଣ୍ଟ ପିନ୍ଧସନ୍ ଯେ, ହେ ଶୁଭମ, ହିତେଶ, ବିକାଶ ଏକରା ମତେ କେତେ ବିଲଝାସନ୍, ମତେ ଭଲ୍ ନି ଲାଗେ, ମୁଇଁ ନି ଯାଏ। ହଏ ବୋ, ଯେ ତୁଇ କାଏଁ ତାକର୍ କଥାଗୁରା ଶୁନୁଛୁ କହ ତ? ଆମେ ବି ନାଇଁ ଘିନ୍ମା କେଁ? ତୋର୍ ଲାଗି ଘିନିଦେବି ମୁଇଁ, ପଏସା ଟିକେ ହଉ। ଏ ବାବୁ, ତୋର୍ ବାପା ଇଥର ପଏସା ପାଏଲେ କି ତୋର୍ ଲାଗି ପହଲା ନୂଆ ବେଗଟେ ଘିନ୍ମା ଆଉ ସାର୍ଟ ଘିନ୍ମା। ତୁଇ କାହିଁ ଜିଦି କରୁଛୁ କହ ତ, ସ୍କୁଲ ନାଇଁ ଯାଏ, ନାଇଁ ଯାଏ ବୋଲି? ମୁଇଁ ସ୍କୁଲ ନି ଯାଏ, ମୋର୍ ଲାଗି ଯେବେ ଘିନିଦେବ ହେବେ ଯିବି। ନା ଗୋ, ଶୁନୁଛ କେଁ? କାଁ ହେଲା କହ? ନା ଗୋ, ହେ ବଜାର ଆଡ଼େ ଟିକେ ନାଇଁ ଯାଏ ତ। କାଏଁ କାମ୍ ଥିଲା ବେଲ୍? ହଁ, ଦିଆଲି ଆଉଛେ କି ନି, ବେଲେ ପୂଜା ସାମାନ ଟିକେ ଆନିଥିତ, ଆଉ ଇ ବାବୁ ଲାଗି ଫଟକା ଫୁଟକି ଟିକେ ଆନି ଦେଇଥିତ। ଠିକ୍ କଲ, ସୋର୍ କରିଦେଲ। ଦେଖ ତ, ମୁଇଁ ବି ଭୁଲି ଯାଇଥିଲି। ଯ ତ ଯ, ସେ ଝୁଲାଟା ଆନବ ଆଉ ମୋର୍ ସାର୍ଟଟା ଘିନିକିରି ଆଇବ, ମୁଇଁ ବାହାରମି ଏଖେନ୍। ହଁ, ହଁ, ମୁଇଁ ଆନି। ଏଇଠି ରଖିଦେବ ଏଇଠି, ଯ। ଦେଖ ତ ରେ ବୁଆ, ଏତ୍କି ବଡ଼ ଦିଆଲିଟେ ଆସୁଛେ, ମୁଇଁ କେନ୍ତା କରି ଭୁଲିଗଲି। ସବକର୍ ଘରେ ଫଟକା ଫାଟବା, ଆମର୍ ଘରେ ନାଇଁ ଫାଟତା। ଆନ, ଆନ। ହଁ, ମଙ୍ଗଲୁ। ହଁ। ଆରେ, ଇମାନଙ୍କର ସମସ୍ତଙ୍କର ହିସାବ ହେଲା ତ? ହଁ, ହେଇଛେ ସବକର୍। କିଛି ଅସୁବିଧା ନାଇଁ ନ କାହାରି? ନାଇଁ, ନାଇଁ, ସବୁ କ୍ଲିୟର ହେଇଛେ। ସଭେ ନିଜର ନିଜର ପାଇଲେ ତ? ହଁ, ନିଜର ନିଜରଟା ସଭେ ପାଇଯାଇଛନ୍। ଆଉ ସମସ୍ତେ ଖୁସ୍ ଅଛ ତ? ହଁ, ହଁ, ଖୁସ୍ ଅଛୁ। ବାବା, ତମର ହିସାବ କିତାବ ପାଇଲ ତ ସବୁ? ହଁ, ପାଇଲି। କିଛି ଅସୁବିଧା ନାଇଁ ନ ତ? ନାଇଁ, ନା। ଠିକ୍। ଏ ଦେଖ, ଧର। ନା ଗୋ, ହଁ। ପଏସା ରଖିଛ ଭାଇ? ନାଇଁ ତ ସେ ସାହୁକାର ନୁ ପଏସା ମାଗବ। ହଁ, ହେଟା ଚିନ୍ତା ନି କର ତମେ। ମୁଇଁ ଯାଉଛେଁ ଯେ, ଦିୱାଲୀ ବୋନସ୍ ଦେସନ୍ କି ନି, ଦିୱାଲୀ ଦିନ। ଯେନ୍ଟା ହେବା ଆନମା ଯେ ସାମାନ। ଠିକ୍ ଅଛେ। ହେଲା, ତମେ ଘରେ ଥ, ମୁଇଁ ଆସୁଛେଁ, ହେଁ? ହଉ। ଆର୍ ସେ ବାଘ ନାଇଁ ଦିଶଲା, ତାରଟା କାଣା ଦେଖ ତ ଟିକେ ହିସାବଟା। ହେ, କାଁଟା ହେବା ଆଜ୍ଞା? ତାରଟା ତ ଇନେ ହିସାବ କରଲି ଯେ, ଏତକା 200 ଟଙ୍କା ସେ ଦେବା। ହୋ, ହେଥିର୍ ଲାଗି ବେଟା ନାଇଁ ଆଇଥିବା। ହଁ, ହେନ୍ତା ଲାଗୁଛେ। ହଁ। ଇତାର ହେଲା, ଇତାର ହେଲା, ଇତାରଟା ହେଲା। ହଁ, ହେଲା ଏତାରଟା। ଆଜ୍ଞା, ସେ ବାଘ ଆଏଲା ନ। ହଏ ତ ବୋ। ଆସୁ, ଆସୁ, ଏତାର ବିଚାର କର୍ମା, କାମ ହଉଛେ ଦେଖମା। ଦେଖୁନ୍ ତ ଆଜ୍ଞା। ଆଜ୍ଞା, ଜୁହାର। ଜୁହାର, ଜୁହାର। କେନ୍ତା ବୋ, କେନ୍ତା ଆଇଲୁ? ହେ ଆଜ୍ଞା, ବୋନସ୍ ପଏସା ପରେ କାଣା ଦଉଛନ୍ ବେଲେ, ଏଟା ଶୁନିଛେଁ ବେଲେ ଆଇଲି। ଏ ବାବୁ, କହିଦେବ, ଇ ବାଘର ହିସାବଟା ବତେଇ ଦେ ତାହାକେ, ବୋନସ୍ ନେଇଯାଇଛେ। ତୋରଟା ତ ହିସାବ କିତାବ କର୍ଲୁ ଯେ ତୁଇ ଦେବୁ ଉଲ୍ଟା 200। ଯେ ଆଜ୍ଞା, କିଛି ହେଲେ ଟିକେ ଦେଖୁନ୍ ଆଜ୍ଞା, ଦିୱାଲୀଟେ ଆଉଛେ, ଘରେ ଛୁଆଟେ ବି ଅଛେ, ଫଟକା ଫଟକି ଯୁଡ଼େ ନାଇଁ ନେଲେ କେନ୍ତା ହେବା ଆଜ୍ଞା? ନାଇଁ ହଏ ରେ ବାବୁ, ଯେନ୍ଟା ପଏସା ଥିଲା ଯେ ପାଇବାର କଥା ସବକୁ ତ ବାଣ୍ଟି ଦେଲୁ, କାହାକେ ମନା କରବି କହ, ସବକର୍ ଦିୱାଲୀ ଆଉଛେ। ଯେ ଆଜ୍ଞା, ଗୁଟେ କାମ୍ କରୁନ୍। କାଣା କହ? ହେ ମୋର୍ ଯେନ୍ ସାଇକେଲଟା ଅଛେ, ହେଟା ହେଲେ ରଖିଥାଉନ୍ ଆଉ କିଛି ହେଇପାରବା କେଁ, ଦେଖୁନ୍ ଆଜ୍ଞା ଟିକେ। ଦେଖ ବୋ, କେନ୍ତା କର୍ମା ଯେ, ସାଇକେଲ ଆନିଛେ ମୁଇଁ। ଯେ କାଁ କର୍ମା ଆଜ୍ଞା, ପଇସା ନିନ। ପଇସା ନିନ ନା, ମେନ୍ କଥା। କିଛି ଟିକେ ଆଡଜଷ୍ଟ କରୁନ୍ ଆଜ୍ଞା, ଘରେ ଛୁଆଟେ ଅଛେ। ଶୁନ୍ ତ, ସେ ଯେନ୍ ନାଇଁ ରଖିଥିଲୁ, ତୋତେ କହିଥିଲି 2000 ଟଙ୍କା, 1000 ନେଇଥିଲେ ହେବା କେଁ? ଟଙ୍କା 1000, 2000 ଟଙ୍କା ଦେଇଥିତେ, ସେ ଛୁଆର ପଢ଼ା ଥି ବି କାମ୍ ଅଛେ ତ ଆଜ୍ଞା। ହେଲା, ସେ 2000କେ ବହରାବୁ, ଦେଇଦେମା, ଆଉ କାଁ କର୍ମା, ସାଇକେଲଟା ରଖିଥିବୁ। ଏକା ଦେ, ହଁ। ମୁଇଁ ତୋର୍ ସାଇକେଲ ବେଶୀ ଦିନ ରଖି ନି ପାରେ। ହଁ। ତୁଇ କାମ କବାର କରି କରି, ହଁ, ଯେତେ ଜଲଦି ପାରବୁ ତୁଇ ପଇସା ସୁଝି ଦେ, ଆଉ ତୋର୍ ସାଇକେଲ ନେଇଯିବୁ। ହେଟା ଚିନ୍ତା ନାଇଁ କରୁନ୍ ଆଜ୍ଞା, ମୁଇଁ ସାଙ୍ଗେ ସାଙ୍ଗେ ଦେଇଦେବି। ଆଜ୍ଞା, ମୁଇଁ ଯିବି। ହଁ, ଯିବ ବୋଲେ ଯ, ତୁମର ହିସାବ ପାଇଲ ତ? ହଁ, ଯ, ଯ, ଯ। କାମ କବାର ଥିବା, ଯ। ଏ ମଙ୍ଗଲୁ, ବହରା ବୋ, ଇତାର ପଇସାଟା ଦେଇଦେମା। ନି ଛାଡ଼େ ନାଇଁ ହେଲେ। ଦେମା। ହଁ, ଦେ। ଯା। ଆଜ୍ଞା, ଜୁହାର। ହଁ, ହଁ, ଯା। ଧନ୍ୟବାଦ ଆଜ୍ଞା। ହଁ ବୋ, ଯା, କେତେ କଥାଟେ ଶିଖିଛୁ ଯେ। ଦେଇଦେବି ଆଜ୍ଞା ଏଇଟା। ହଁ, ନାଇଁ ଦେଇକରି ଯିବୁ କାହିଁ, ତୁଇ ଯା ନା। ସାଇକେଲ ରଖି ଦେଇଥିବୁ, ନେବୁନି। ହଁ, ହଁ, ଅଛେ। ହଁ। ବେଟାକେ ଯାହା ପଇସା ଦେଲେ ନାଇଁ ହୁଏ। ଏ ସାଇକେଲ ଅଛେ, କେତେ ଦୂର ଯିବୁ? ଆଚ୍ଛା ଭାଇମାନେ, ସମସ୍ତେ ନିଜର ନିଜର ହିସାବ ପାଇଲ, ଆରାମ ସେ ଘରକେ ଯାଇକରି ଆଜକେ ଦିୱାଲୀ ଖୁବ୍ ଧୁମଧାମ ଥି ମନାବ, ହେଲା? ହଁ। ପିଠା ପନା କରି କରି ମସ୍ତ ମନାବ, ଖୁଶ ରହ। ଆର୍ ଯେନ୍ ଜାକିଥିଲେ ଫେର୍ ବର୍ଷେ ଆଏବା ବର୍ଷ ଫେର୍ ମନାବ, ହେଲା? ହେଲା, ହେଲା। ହେଲେ ଆଜ୍ଞା। ହଁ। ସେ ଯେନ୍ ମତେ ଦେଇଥିଲେ 2000ଟା ଦେଇଦେଲେ ଯିବି। ମାନେ କାଁ କହୁଛୁ? ତୋତେ ଫେର୍ ପଇସା ଦରକାର? ନି ଦେଲେ ହେବା କେଁ ଆଜ୍ଞା? ଆବୋ, ତୁଇ ତ ଦୁଇ ଜାଗାରେ ଚାର୍ ମସ୍କୁଛୁ, ମୋର୍ ସାଙ୍ଗେ ଅଛୁ, କେତେ ମାରୁଛୁ ମୁଇଁ ନି ଜାନବାର୍ ବୋଲଛୁ କେଁ? ହେଁ? ଦୁକାନଟେ ଅଛ କେଁ? କାଣା ରେ ବାବୁ, କାଣା କହୁଥିଲୁ? ଆଜ୍ଞା ନମସ୍କାର। ଇନେ ବସିଛନ୍? କାଣା କହୁଥିଲୁ? ସାମାନ ଟିକେ ନେବାର୍ ଥିଲା ତ। କାଁ ସାମାନ ନେବ? ଦିୱାଲୀଟା ଆସୁଛେ କି ନି? ଓହୋ। ବେଲେ ଦୀପ୍ ଦୁପା ଟିକେ ନେଇଥିତି, ନଡ଼ିଆ ଅଗରବତୀ ଟିକେ ନେଇଥିତି। ଅଛି, ଅଛି, ଅଛି। ଆଚ୍ଛା, ଛୁଆଟେ ଅଛେ ଘରେ। ପଇସାଟା, ପଇସା କେତେ ଧରିଛୁ ପଇସାଟା? ପଇସା? ହଁ। ପଇସା ଆନିଛେ ଯେ ଆଦି। 2000 ଟଙ୍କା ଆନିଛେ ଆଦି, 2000 ଟଙ୍କା। କିଛି ହେବା କେଁ ବାବୁ? ଇଟା ତ ସେ ଗଲା ଥର ପଇସାଟା କଟିଗଲା। ବେଲେ ତୁଇ ଏଖେନ୍ ପଇସା ପତର ନେଇକିରି ଆଉ ସାମାନ ନେବୁ। ଗଙ୍ଗାନେ ଯେନ୍ଟା ହାଡ଼ ପଡ଼ିଗଲା ମାନେ ସେଟା ଫିରବାକେ ପକେଟ ଭିତରେ ଢୁକି ଗଲାନ ପଇସା। ଯେ ଆଉ ସେ ସବୁ ବାହାରିବନି। ଯେ ଆଜ୍ଞା, କିଛି ହେଲେ ଦେଇଥାଉନ୍। ନାଇଁ, ନାଇଁ, ନାଇଁ। ଏ ସବୁ ବାହାର ଦି ବାହାର, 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 ଆଉ ଦୁକାନ ରେ ଆଉ ଲୋକ ଆସୁଛନ୍ତି। ଚଲ, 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 ଚଲ। ନାଇଁ, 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 ନାଇଁ। ଯା ତ ବାବୁ, ଯା, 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 ଯା। ଏ ସବୁ ହେଇ ନି ପାରେ। ଏ ବୁଆ, କେତେ ବେଲୁ ଆଇଲନ ଗୋ? ମନ ଦୁଃଖ କରି କେନ୍ତା ବସିଛ? ମତେ ନାଇଁ ଡାକ ତ? ଆଇଲି ନ ରେ, ଏଖେନ୍ ଘଡ଼େ ହଉଛେ। ଇ ସାମାନ ପତର ଆନଲ କି ନି? ସାମାନ? ଖାଲି ହାତେ ପଲେଇ ଆଇଲି ରେ। ତମକୁ ପରେ କହିଥିଲି ଗୋ, ସାହୁକାର ନିକେ ଯିବ, ପଇସା ଆନବ ବୋଲି କରି। ଯାଇଥିଲି ସେ ସାହୁକାର ନିକେ, ପଇସା ବି ଆନଲି। ଆଉ ଫିର୍ ଦୁକାନ ବି ଯାଇଥିଲି ସାମାନ ଘିନବାର୍ ଲାଗି। ବାକି ସେ ଦୁକାନ ବାଲା କହେଲା ଯେ ସାମାନ ନାଇଁ ଦିଏଁ କହେଲା, ଆଉ ପଇସା ନେଇଗଲା। ଆଘର ପଇସା ପରେ କେତେ କେତେ ଆମର ଅଛେ ଯେ ସେଟା ସବୁ କାଟିଦେଲା। ଇ ଶୁନ ତ, କାଁ କରି ମନ ଦୁଃଖ କରୁଛ କହ ତ? ସବୁ ଥର ତ ଆମେ ଦିୱାଲୀ ମାନସୁଁ, ଇଥର ଦିୱାଲୀ ନାଇଁ ମାନୁ। ଯେ ଆମର୍ ଘରେ ଛୁଆଟେ ଅଛେ, ତାର୍ ଲାଗି ହେଲେ ତ ଫଟକା ଯୁଡ଼େ ଆନବି କହିଲି ଯେ ସେ ନେଇ ଦେଲା ପରେ ବିଲକୁଲ। ଛୁଆଟା ଏଖେନ୍ ଦେଖୁଥିବା କେଁ, ସଭେ ଫଟକା ଫଟଉଥିବେ ହେଲେ। ବାବୁକେ ମୁଇଁ ବୁଝାମି ନ ହେଲା, ଇଥର ଫଟକା ଫୁଟକି ନାଇଁ ଫଟଲେ କାଁ ହେଇଯିବା କହ ତ? ନାଇଁ ଫଟୁ ଆମେ ଫଟକା ଫୁଟକି, ମୁଇଁ ବୁଝାମି ନ ବାବୁକେ। ବାପା, ବାପା, ଆ ଦେଖ ନୂଆ ବେଗ୍। ଇ ବେଗ୍ କିଏ ଦେଲା ବାବୁ? ଆ ଦେ ଫଟକା ଫେର୍ ଦେଖ। ଇ ସବୁ ଜିନିଷ କିଏ ଦେଲା? କାକା ଗୁଟେ ଦେଲେ। ହଏ ରେ ବାବୁ, ଯେ କେନ୍ କାକା ଦେଲେ? ହଁ, ଦେ ହେ କାକା ଦେଲେ। ଦାଦା ଜୁହାର, ବାବୁ ଜୁହାର। ଆଉ ବାବୁ ଚିହ୍ନି ପାରଲ କି ନି? ନାଇଁ ତ। ତୁଇ ଯେ ଚିହ୍ନି ପାରଲୁ କି ନି ପାରଲୁ? ନାଇଁ ତ ରେ ବାବୁ, ନାଇଁ ପାରବାର୍ ତତେ ଚିହ୍ନି। ଆରେ, ସେ ମୁଇଁ ଆଇଲି ବାଟେ, ସେ ବଡ଼ି ବସିଥିଲେ, ସେ ମତେ ଚିହ୍ନି ପକାଲେ ପରା ବୋ। ଆଉ ତୁଇ ନି ଚିହ୍ନି ପାରବା? କିଏ ଯେ ବାବୁ ତୁଇ? ତୁମର ଘରକେ ଆଉଥିଲି କେନେ ସାନ୍ ବେଲେ। ସାନ୍ ବେଲେ ଘରକେ ଆଉଥିଲୁ। ନାଁଟା କନ? ଚିଣ୍ଟୁ ବୋ, ଚିଣ୍ଟୁ। ଓ, ସେ ଚିଣ୍ଟୁ ଏ, ଚିହ୍ନି ପାରଲ କେଁ? ଯେନ୍ ଛୋଟଟା ଥିଲେ ହେଟା? ହଁ, ଛୋଟଟେ ଥିଲା ବେଲେ ଦିନୁ। ଖେଚଡ଼ ଦିନେ ହଉତେ। ବୁଆ ଗୋ, ଏତେ ବଡ଼ ହେଇଗଲନ, ତମକୁ କେ ଚିହ୍ନବା ରେ? ମନେ ବଡ଼ ହେଇଗଲୁ ରେ ବାବୁ। ଦେଖ ତ, ବାହାରେ ରହିଗଲୁ ଯେ ଆଉ ତୋର ଦାଦା ଆଉ ବହୁକେ ବି ଭୁଲିଗଲୁ ନା ବୋ। ତମେ ପରେ କେଁ ଚାକରି ପାଇଲ ପରେ ରେ? ହଁ ଗୋ ବୋଉ, ଇଟା ତମର ମାନଙ୍କର ଦୟା ଥି ପରେ ମୁଇଁ ଛୁଟିଆଟେ ଏଖେନ୍ ଭୁବନେଶ୍ୱରନେ ଡକ୍ଟରଟେ ହେଇଛେଁ। ତମର ଲାଗି ହିଁ ମୁଇଁ ଇଟା ଏତ୍କି ବଡ଼ ମାନେ ବୁତାଟେ କରୁଛେଁ ତମର ମାନଙ୍କର ଲାଗି ବୋଲିକରି ଅଛେଁ ଇ ପୋଜିସନ୍ ଥି। ବୋଲେ ଆଉ ତମକୁ ମାନକୁ ମୁଇଁ ଭୁଲବି କେଁ? ତମର ଲାଗି ବୋଲି ତମର ଘରେ ଆସିକରି ମୁଇଁ ପଢ଼ୁଥିଲି, ସବୁ କରୁଥିଲି, ବୁଲିଥିଲି, ଆଉ ତମକୁ ମାନକୁ ଭୁଲବି କେଁ? ଇଟା ଧର, ମୋର୍ ତରଫ ଆଡ଼ୁ। ଇ ସବୁ ଆନବାର କେଁ ଦରକାର ଥିଲା କହ ତ? ହଏ ରେ ବାବୁ, ଦେଖ ତ, କାଏଁ ଯେ ଏତ୍କି ଖର୍ଚ୍ଚା କରୁଥିଲୁ କହ ତ? ଏଟା ତୁଇ ଛାଡ଼, ତମେ ଯେତ୍କି ମୋର୍ ଲାଗି କରିଛ, ହେତାର ଗୋଟେ ସବୁ କିଛି, ସବୁ ଛୋଟ୍ ଏ, ବୁଝିପାରଛୁ କି ନାଇଁ? ହେଥିର୍ ଲାଗି ଇଟା ଆଇଜ୍ ମୋର୍ ତରଫ ଆଡ଼ୁ ଦେଇଛେଁ, ତମେ ଯ, ପିନ୍ଧ ତମେ, ଆଉ ମତେ କିଛି ପଚରନି। ଆମେ ଦିଆଲି ମାନୁ, ଯ। ଚାଲ, ଆନିଛେ ବେଲେ ସଉକରେ ଛୁଆଟା ବେଲେ କାଏଁ କର୍ମା? ହଁ।